ଆଗୋ ତହୁଁ ଧୁତି କାସତ ପରେ ଚଲିଲେ। ଚନ୍ଦ୍ରସେନାପୁରେ ପ୍ରବେଶ ହେଲେ। ଶାଶୁ ଯେନ ନନ୍ଦକେ ନାଇଁ ସଙ୍ଗେ, ଏ ମା ଶାଶୁ ଯେନ ନନ୍ଦକେ ନାଇଁ ସଙ୍ଗେ। ରାଧାକୁ ଭେଟିଲେ ଏକାନ୍ତ ଯୋଗେ। କି ରାଧିକା ଚଞ୍ଚଳ। ଆରେ ଧରି ଦୂତୀ କର ନେଇ ନିଜ ପୁର ସଜନୀ ମୋର ମକର। ସଜନୀ କି ନିମନ୍ତେ ବିଜେ କଲ ଲୋ ମକର। ମା କଦଲୀ ଗଛକେ ମାଇଲି ଫଗୁ ଫକଲା, ଆର୍ ପୂର୍ବର ସାଙ୍ଗ ଦେଖି କରି ମୋର୍ ଛାତି ଧକ୍ କଲା। ଏ ମା, ଥୁକି ହେଇ ଦିଅନି, ଧକ୍ ଧକ୍ କେନ ହେ ଲାଗବା। ତମର ବେର୍ ଭନ ଭନ ବାହାରେ ଝୁଟି ଆଗ ଢପା ପଜ ମେଲା। ହଏ। ବାରି ଆଡ଼େ ନୁ ଚୋର ସମଲାନ ମକର ତମର ସିଂହ ଦୁଆରେ ତାଲା। ତମର ଇଆଡ଼େ ଯେ ଭଙ୍ଗା ହେଇଛି, ହେନେ ତାଲା ଦେ। ମା ଜାନଲି ସଖୀ ତୋହରି ମାୟା ଭିତରେ କପଟ ଉପରେ ଦୟା। ହଏ। ଉପରେ ଉପରେ ବଲସ ବସ ବସ। ତମର ହେ ଭିତରେ ଭିତରେ କର କସ। ହେବାନି, ହେବାନି, ହେବାନି। କହଲା ନା ମୋର ଗୋଡ଼କେ କସନା ପାଇଲା ନ। ମା, ତୋର କଥା ମୁଇଁ ଜାନିଛେଁ, ତତେ ଗାଧଲା ଘାଟୁ ଚିହ୍ନିଛେଁ, ତୁଇ ଚହଲ ମହଲ ଗୁରି, ହିଡୁଆ ଲଗା ଝୁରି। ହେ, ଟିକେ ଦେଲା ଥିଲା। ବୁଢ଼ା ବୁଢ଼ୀ ଲୁଟ ଜିତି ଯାସି ନି। ହେ, ଦେଲା ଥିଲା ହାତ କିନି ତାରଟା। ଆଙ୍ଗୁଠ ଜଣା ପଡୁଛେ, ଲମ୍ବା ଲମ୍ବା ଆଙ୍ଗୁଠ କିନି। ସତେ କେଁ? ଯାହାକେ ଦେମି ବେଲା ବୋଲେ ଫେଲ ନାଇଁ ନୁଆ। ହଏ ଗୋ। ହଏ। ମା, ମୋର ମକର ଆର୍ ମୁଇଁ ଗୋ। ହଏ। ଟୁକିଲ ବେଲେ କେତେ ସାଙ୍ଗ ହଉଥିଲୁ। ହଏ। ମା, ଯାହି ଗଲେ ଦୁହି ମକର ମକର ଠାନେ କେ ଯାଉଥିଲୁ। ହଏ ଗୋ। ଜାଣା ପାଇଲେ ଦୁହି ମକର ମକର ଠାନେ କେ ଖାଉଥିଲୁ। ହଏ। ଦେଖ ତ, ଯେନ୍ ଦିନୁ ମୋର ମକର ବିହା ହେଲେ, ମା ଘରୁ ଶାଶ ଘରକେ ଗଲେ। ସେତ୍କି ଦିନ ସବୁ ଛୁଚାଟା। ଆରେ ଚନା ଘିଚି ଗଲା ଗଲା ପରଛା କଞ୍ଚାଟା। କଞ୍ଚା ଅଛେ ତାଲି ନି ଶୁଖବାର ନି ଘିଚବାର ହେତେ ନି ତ ଟା ପୁଚଡ଼ିଟା କିନି ବିହନ ଠିକ୍ ନାଇଁ ନ, ଜଣା ପଡୁଛେ ମଡେଲ, ମଡେଲ। ମା, ଇଟା ପହଲା ହେଇକରି ଆସିଛନ୍ ଗୋ। ହଏ। କାଏଁ ହେଲା ଯେ ଆସଲେ ଏତେ ନିଶା ରାତି ଯେ, ପଚରେ ଦେଖତି କେଁ ବୋଲଛେ? ପଚରେ ଦେଖ। ଏ ମା, ପଚରେ ଦେଖ, ପଚରେ ଦେଖ, କାଁ କରି ତମର ମନ ଘା ଧୁକୁର ପୁଚୁର, ଧୁକୁର ପୁଚୁର, ଧୁକୁର ପୁଚୁର ଲାଗୁଥିବା। ହଏ, ମୋର ମକର ଦିନ ବେଲି ଆଇବାର କଥା, ଏତେ ନିଶା ରାତି କାଏଁ ବିପଦଟା ପଡଲା ଯେ ମୋର ଘରକେ ଧେଇଁ ଆସଲେ ବୋଲଛେ? ଏ, ବିପଦ ବୋଲେ କାଣା, ତମର ଲଟେରୀ ଫିଟିଛେ ଯେ ଆମେ ଆନି ଦେଇଛୁ ନା ଗୋ। ହେଟା ନନି ଗୋ। ସେ କଦମ ଗଛ ତଲେ ଯେନ୍ ଖେଲିଥିଲ ଗଲା ବର୍ଷ ଖେଲିଥିଲ ଯେ ବୋଲ। ଇଥର ଫିଟିଛି। ମା ବେଲେ ପଚରେ ଦେଖତି କେଁ ବୋଲଛେ? ହଏ! କାହିଁକି ଆସିଲ ନିଶା ରାତି? କୁନୁ ଆଇଛୁ, କୁନୁ ଆଇଛୁ? ଏ କାହିଁକି ଆସିଲ ନିଶା ରାତି ଲୋ ଦୂତୀ? କହ ଝଟତି ଲୋ ଦୂତୀ, କହ ଝଟତି। କାହିଁକି ଆସିଲ ନିଶା ରାତି? କାହିଁକି ଆସିଲ ନିଶା ରାତି ଲୋ ଦୂତୀ? କହ ଝଟତି ଲୋ ଦୂତୀ, କହ ଝଟତି। ମା, ଘରେ ମୋର ଶାଶ ନନ୍ଦ ସଭେ ଅଛନ୍। ଜାନି ପାରଲେ ମତେ ମନେ ବଲବେ କେଁ? ହେଟା କା ମନେ? ଶୁଇ ପଡ଼ିଛନ୍ ବେଲକେ ବତରା ଅଛେ। ହେ, ଏ ଘରେ ମୋର ଶାଶୁ ନଣନ୍ଦ, ଜାଣିଲେ ପାଞ୍ଚିବେ ମନ୍ଦ ଲୋ, ଜାଣିଲେ ପାଞ୍ଚିବେ ମନ୍ଦ। ଏ ଘରେ ମୋର ଶାଶୁ ନଣନ୍ଦ, ଜାଣିଲେ ପାଞ୍ଚିବେ ମନ୍ଦ ଲୋ, ଜାଣିଲେ ପାଞ୍ଚିବେ ମନ୍ଦ। ଏ ଗୋଷ୍ଠେ ଯାଇଛନ୍ତି ମୋର ପତି, ଗୋଷ୍ଠେ ଯାଇଛନ୍ତି ମୋର ପତି ଲୋ ଦୂତୀ। କହ ଝଟତି ଲୋ ଦୂତୀ, କହ ଝଟତି। କାଏଁ ବିପଦଟା ବିପଦଟା ପଡଲା ଯେ ଏତେ ନିଶା ରାତି ମୋର୍ ଘରକେ ଧାଇଁ ଆସଲେ ବୋଲୁଛେଁ। କଥା କହେମୁ। ହଏ, ଧୈର୍ଯ୍ୟ ଧର। ଛାତି କୁଡ଼ା ହେଲେ ହେଇଯିବା ନି ଗୋ। ସତେ କେଁ? ହଁ। ଏ କିସ ବିପତ୍ତି ପଡ଼ିଲା, ମତେ ସନ୍ଦେହ ଲାଗିଲା ଲୋ, ମତେ ସନ୍ଦେହ ଲାଗିଲା। ଏ କିସ ବିପତ୍ତି ପଡ଼ିଲା, ମତେ ସନ୍ଦେହ ଲାଗିଲା ଲୋ, ମତେ ସନ୍ଦେହ ଲାଗିଲା। କିସ ବିପତ୍ତି ପଡ଼ିଲା, ମତେ ସନ୍ଦେହ ଲାଗିଲା ମା, ମତେ ସନ୍ଦେହ ଲାଗିଲା। କିମ୍ପା ତୁମର ବିଚଳିତ ମତି, ଏ କିମ୍ପା ତୁମର ବିଚଳିତ ମତି ଲୋ ଦୂତୀ। କହ ଝଟତି ଲୋ ଦୂତୀ, କହ ଝଟତି। ଏ ମନର କଥା ଖୁଲି କହ, ଶୁଣିଲେ ଯାଉ ସନ୍ଦେହ ଲୋ, ଶୁଣିଲେ ଯାଉ ସନ୍ଦେହ। ଏ ମନର କଥା ଖୁଲି କହ, ଶୁଣିଲେ ଯାଉ ସନ୍ଦେହ ମା, ଶୁଣିଲେ ଯାଉ ସନ୍ଦେହ। ଜୟଦେବ କରୁଛେ ବିନତି, ଜୟଦେବ କରୁଛେ ବିନତି ଲୋ ଦୂତୀ। କହ ଝଟତି ଲୋ ଦୂତୀ, କହ ଝଟତି। ମା, କାଁ ହେଲା ଯେ ଆସିଛ ଯେ କହିଦେ ତ ବୋଲେ ବନି ହେତା ବୋଲଛେଁ। ଜେନା ହୋ ମକର। ଓ ଗୋ। ମା, ତମକୁ ମୁଇଁ ଗୁଟେ ଗୁପତ କଥା କହେବା ଲାଗି ଆଇଛେଁ। ସେଟା କହେମି ଭେ। ଗୁପତ କଥା? କହିଦେ ଜଲଦି, ତୋତେ ନେବି ଆର୍ ଦେବି। ରିସିମି ହେଲେ ରହିସ୍ ଦିଆ। ରିସିମି ହେବେ କାଁ? ମିତା ମାରସା ଲୋକ ରିସିମି ହେବେ କାଁ? କହିଦେସି ନି କେଁ? ତୋତେ ନେବି ଆର୍ ଦେବି। କାଣା ଦେବେ? ଚାହା ପାନ୍ ଦେବେ ଗୋ ମା। ପିଇଲୁ କାଁ ଯେ ଦେଲେ ଯେ? ଦେବି, ଆର୍ ଥରେ ଦେବି। ରିସିମି ନି ହୋ ବୋଲେ କହେମି। ନାଇଁ ଲୋ, କହିଦିଅ କାଣା କହୁଛ ଯେ। କହିଦେସି ନି ଗୋ ମାମୁ। କହିଦେ ବେଡ଼ି। ଆଗୋ ଦୂତିକା ବଇଲେ ଶୁଣଲ ସହି, ଗୁପତ କଥାଟେ କହିବି ମୁହିଁ। ମା, ଗୁପତ କଥା ବେଲେ ଇନ ବସ ଆର୍ ମୋର୍ କାନ୍ ତଲେ କଲେ କଲେ କରି କହ। ମୋର୍ ଶାଶ୍ ନନ୍ଦର୍ ଘର୍, ମତେ ବଡ଼ା ଡର୍ ଲାଗ୍ସି। କିଛି ନାଇଁ ଡର, କିଛି ନାଇଁ ଡର। ହଁ। କେବେ ନି ଡରବା, ଶାଶ୍। ହଏ। ହେ ତମର ଲେନ୍ ଛିଡ଼ି କାଁ କରବା? ଏ ଜାନେ। ହେ ବାଣି ବୈଠାକେ ଡରସ ଜି। କହିଦେସି ନି ଗୋ ମାମୁ। କହିଦେ। ହେ ଦୂତିକା ବଇଲେ ଶୁଣଲ ସହି, ଗୁପତ କଥାଟେ କହିବି ମୁହିଁ, କହିବି ମୁହିଁ। ଆରେ ମତେ ପେସିଛନ୍ତି ନନ୍ଦ ନନ୍ଦନ। ତୋତେ ପେସିଛନ୍? ପେସିଛନ୍ ମତେ। କାଁଥି ପେସିଲେ? ବୁକା ହେଲେ ଥି ଆରୁ ମନ୍ଦାର ଫୁଲ ଦନେ। ତୁଇ ଦନେ ଥି ଶାନ୍ତି ହେଇଯାଉଛୁ। ଲୋକ୍ ତିନ୍ ଦନା, ଚାର୍ ଦନା ପଲେଇ ଯାଉଛନ୍ ଆରୁ। ଆଗ ମତେ ପଠେଇଛନ୍ତି ନନ୍ଦ ନନ୍ଦନ। ତୁମ ଠାରେ ତାଙ୍କର ଭଳିଛି ମନ ଯେ ପୁରୁଷ ମଧ୍ୟରେ। ନନ୍ଦ ସୁତ ସଙ୍ଗେ ବିହରିବ ରଙ୍ଗେ ସଜନୀ ମୋର ମକର। ସଖିର ପୂର୍ବ ଭାଗ୍ୟ ତୋର ଥିଲା ଲୋ ମକର। ହେ ରାଧିକା ବଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଏ ହେ! ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ତାଙ୍କ ନାମେ କହୁ ନ ପାଉ ଲଜା, ସେ ତ ବାଲୁତ କୁଞ୍ଜ। ଆର ନ ଜାଣି କହ୍ନେଇ କହିଥିବେ ପୁଣି ଦୂତୀକେ ମୋର ମକର। ମନେ ନ କଲୁ ବିଚାର ରେ ସଜନୀ। ମା, ମୁଇଁ କେଁ କଥା କହେବାରେ ବୋଲୁଛେଁ। କାଁ ବଏଲା ସେ, କାଁ ବଏଲା? ଆର୍ ଭାଇ ଖେଇକେ ଦେଖ ତ ଯେ ମୋର୍ ମଝା ଘର୍ ଭିତରକେ ମୁଇଁ ଡାକି ଆନୁଛେଁ। ବୁଆ, କାଁ ବଏଲା ସେ? ମା, କାଲକା ଯାଇଥିଲି ହେବାଟେ ପାଏନ୍ ନେଇ ଗୋ। ହଁ। ଦେଖଲି ଯେ ସେ ବାବୁ ତାକର୍ ବାର୍ ଦୁଆରେ ଖେଲୁଥିଲେ। ହଏ। ସେ ବାବୁ ତ ମତେ ମାଇଁ ବଲବେ, ଏନ୍ତା କଥା କାହିଁ କହେବେ ଯେ ଭାଇ ଖେଇବାଲା ଯୁଗେନ୍ ବିନ୍ ସରମେନ୍ ମୋର୍ ଘରକେ ନିଶା ରାତି ଲଣ୍ଠନ କଥା ଧରି କରି ଆଇଛେ। ମାଇଁ ତ ବଲବେ, ତମକେ କା କନିଆ ବଲବେ ବୋଲଛୁ ଭା। ଛି ରେ! ହେ ଟୁଣେ ବୋର ଖେବା ପୋକ୍ ପଡ଼ବା ଦେଖ। ମାଇଁ ବଲବେ, ମାଇଁ ବଲବେ ରେ, ହଁ ବଲ, ଭଞ୍ଜା ବଛରା, ତମର ଲାଗି ଆମେ ଘିଚି ହଉଛୁଁ। ଛି ରେ, ଆମର କେନ୍ତା ଉନାର କନ୍ନି କୁସନା ପଡ଼ିଛେ ଯେ। ଏ ମା, ଜିଇବ ଖାଇବ ରେ, ଘର ସଂସାର କରବ, ଛୁଆ ପିଲା ପାଇବ, ହଁ ବଲ। ଛି ରେ! ମୋର୍ ଶାଶ ନନ୍ଦର ଘର୍। ହଁ। ମୋର୍ କାଣା ମୁନୁଷ୍ ନାଇଁ ଯେ ନିଶା ରାତି ଭାଇ ଖେଇ ଲଣ୍ଠନ କଥା ମନକେ କରି। ମୁନୁଷ୍ ଥିଲେ କାଁ କରବ? କାଁ ହେଲା ଯେ? ବୁଢ଼ା ବର ତେଲ ପିସି ପିସି ମର। ହଁ। ପିଲା ବରରେ ୟେସ୍ କର। ହେତି ଲାଗି ତ ଇ ଭାଇ ଖେଇ ୟେସ୍ କରୁଛେ। ଇ ୟେସ୍ କରସି କରସି ଆର୍ ଲାଷ୍ଟକେ ଚେସ୍। ହଏ, ଇ ଭାଇ ଖେଇ ତ ଜାନିଛେ। ପରହର ପିଲା, ପରହର ଟୁକେଲକେ ଲଣ୍ଠନ କରି ଜାନିଛେ। ଏଟା ତ ମୋର୍ ବେପାର ଏ, କମାନି ଅଛେ ନା ଆଗେ। ଇ ଭାଇ ଖେଇ ତ ବୟସରା ଏ ଗୋ। ମୋର୍ ବୟସ କପା ସିରା। ପରହର ପିଲା, ପରହର ଟୁକେଲକେ ଲଣ୍ଠନ କରି କରି ଖାଇ ଜାନିଛେ। କାହନୁ 10 ଟଙ୍କା, କାହନୁ 5 ଟଙ୍କା, କାହନୁ 2 ଟଙ୍କା କରି କରି ଆନି ଆନି କରି ଖାଇ ଜାନିଛେ। ଇ ବେପାରକେ ଯଦି ଛାଡ଼ି ଦେବା, ଇ ଭାଇ ଖେଇ ଦିନର ଦୁଇ ପରେ ପଟ ପଟ ଭୁକେ ମରବା। ଗୁଟେ ଯୁଡ଼ି ଘାଇ ଡେଗାଲେ ଲାଖେ। ହେନ୍ତା, ଇ ଭାଇ ଖେଇ ବୟସରାର କଥାଟେ କହି ଯାଉଛେ। କହି ଦେଖ ତ କେନ୍ତା ମୋର୍ ବୟସରା ଅଛେ, କହି ଦେଖ। ଜାନି ଜାନି ଲୁକର ହେଇଗଲା ନ ବୟସରା। କେତେ ବସି କରି ହିସାବ କରବୁ ଦିନ ସାରା। ହଏ। ଯାର୍ ଯେନ୍ତା ବୟସରାଟି କାଁ କରବେ ଗାଁ ସାରା। ଜାନି ଜାନି ଲୁକର ହେଇଗଲା ନ ବୟସରା। ଯାର୍ ଯେନ୍ ବୟସରାଟା ଥିସି, ସେ ତାର୍ ବୟସରାକେ ଛାଡ଼ସି? କେଭେ ନି ଛାଡ଼େ। ହେନ୍ତା ମୋର୍ ମକରର୍ ବି ବୟସରାଟେ ଅଛେ। ଆହା। ମା, କେଁ ବୟସରା ଜାନିଛ? କାଁ ବୟସରା? ଛନକଟି କଥା ଜୁଟି ଢାଚନ ପରା ବୁଲି। ଛନକଟି କଥା ଜୁଟି ଢାଚନ ପରା ବୁଲି। ନିଶତ ମାହାଜି ବାଠଗରି ଉପର ମୁହିଁ ଚାଲି। ଗୁମନି ମୁହିଁ ମୁହଁ ଫୁଲାଇ ପୁଡ଼ି ଯାଉ ତୋର ଘର ପରା। ଜାନି ଜାନି ଲୁକର ହେଇଗଲା ନ ବୟସରା। ମା, ଏଟା ମାହାଜି କଟା ଗଲା। ହଁ। ତୁମର ଅଁରାକର ବି ବୟସରାଟେ ଅଛେ। ତମରଟା ଶୁନ। ତୋର ସଡ଼ୁ ମାନେ ତ ଗଲେ ଲାଜେ ହେବେ। ଖାଲି ମାହାଜି କଟା ବୋଲଛ? ତମର ରାମ କଟା ଶୁନୁଥା। ତୁମର ଅଁରାକର ବି ବୟସରାଟେ ଅଛେ। ଆମର କାଁ ବୟସରା ଅଛେ? ମା, କାଣା ବୋଲୁଛ? କହି ଦେଖ। ମଧୁଆ, ଗଞ୍ଜୁଆ, ଆଫୁଆ, ଜୁଆରି, ବେସୁଆ, ଦାଗି, ଚୋର। ଓ ମାଇ ଗଡ୍। ତାକ୍ତରିଆ, ଲଣ୍ଠନିଆ, ଯାର ଯେନ୍ତା ସୋର। ଛନକଟିଆ ମଦ ଗରବିଆ, ନିଶତ କୁରିଆ ଝରମରା। ଜାନି ଜାନି ଲୁକର ହେଇଗଲା ନ ବୟସରା। ଇ ବୟସରା ଆଜିରଟା ନାଇଁ ସେ। କେଭରଟା? ଇ ବୟସରା ପୂର୍ବ କାଲୁ ରହି ଆସିଛେ। ଆହା। ହେନ୍ତା ରଜା ହେଲେ ବି ଦୁର୍ଯ୍ୟୋଧନର ବୟସରାଟେ ଥିଲା। ଥିଲା। ରଜା ହେଲେ ବି ଦୁର୍ଯ୍ୟୋଧନର ବୟସରାଟେ ଥିଲା। ପାଞ୍ଚଟା ବାପ ନାଁକେ ଧରି ସଭାନେ ବସଉଥିଲା। ବସଉଥିଲା। ଯୁଧିଷ୍ଠିରକେ ଦୁର୍ଯ୍ୟୋଧନ କହେଲା ହସି କରି, ଧର୍ମର ପୁଅ ଆସଲା ବେଲେ ବସ ଜଲଦି କରି। ଭୀମକେ ବଏଲା ପବନର ପୁଅ, ତମକୁ କେତେ ମନ୍ଧରା। ଜାନି ଜାନି ଲୁକର ହେଇଗଲା ନ ବୟସରା। ଅର୍ଜୁନକେ ବଏଲା ଇନ୍ଦ୍ରର ପୁଅ, କେତେ ହଉଛ ତରା ତରା। ହଏ। ଜାନି ଜାନି ଲୁକର ହେଇଗଲା ନ ବୟସରା। ଭୀମ ବଏଲା ଗୁଲକର ପୁଅ, ବସୁଛୁ ଇଠାନେ। ଭୀମ ବଏଲା ଗୁଲକର ପୁଅ, ବସୁଛୁ ଇଠାନେ। ଶୁଣି କରି ସଭାର ଜନେ ହସଲେ ମନେ ମନେ। ଇ କଥାକେ ଶୁନି ରଜା ଲାଜେ ହେଇଗଲା ଦରମରା। ଜାନି ଜାନି ଲୁକର ହେଇଗଲା ନ ବୟସରା। ମୋର୍ ମକରର୍ ତ ବୟସରା ଅଛେ। ହଏ। ଆର୍ ଇହାଛିନି ଛାଡ଼ବା ହେଲେ ଛାଡ଼ବା। ଆର୍ ଛାଡ଼ବା, ଇ ଯେନ୍ ଦିନୁ ଇ ବେପାର ଧରଲା କିଛି ଅଭାବ ନାଇଁ ହେବା। କେତେ ବିଲ୍ଡିଂ ବନେଇଛେ କହିଦେ। ତିନ୍ ବିଲ୍ଡିଂ ବନେଇଛେ, ଦିନକ ଛଟା ଘାଇ, ଦିନକ ଛଟା ଘାଇ। ଛଟା ଘାଇ ବୋଇଲେ କାଁ କରବୁ, ବୋଇଲେ ଢରୁ ବି ସାଙ୍ଗେ ଆଇଛନ୍। ମୋର୍ ମକରର୍ ତ ଖାଇ ଜାନିଛେ। ପରହର ପିଲା, ପରହର ଟୁକେଲକେ କୁଟନେ କୁଟନେ କରି ଖାଇ ଜାନିଛେ। ଆଇଟା ଇହାଛିନି ଛାଡ଼ବା ହେଲେ ଛାଡ଼ବା। ଇ ବେପାର ଲାଗି ତ ତିନ୍ ବିଲ୍ଡିଂ ବନେଇଛେ, ଘରୁ। କପାସିରା, ଦିଗସିରା, ଢେକିମୁଡ଼ା ନର୍ ବୟସରା ଜାନିଥ। ଦି ପହରିଆ, ଦି ପହରିଆ ଇଟାର ବୟସରା। ହଏ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଏ ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଅସନା କଥା କହୁଛୁ। ଅସନା କଥା କହୁଛୁ ହୀନ ବିଚାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଭାଇ ଖେମନ ନିଆଲା କୁଟକୁଟା କରିଦେବା। ଭାଗ ଭାଇ ଖାଇ। ହେ ଭାଇ ଖାଇ, କେନ୍ତା ଲୋକେ କେନ୍ତା କଥା କହି ହଉଛେ, ତୋତେ ଟିକେ ଲାଜ ଲାଗବାର କଥା। ମତେ କାଏ ଲାଗଲା ମାନେ? ଲାଜ ସରମ ତ ବତାରେ ଖୁଚି ଦେଇଛେ ତାକର ଘରେ। ଦେଖ ତ ନାଚି। ମୁଁ ଯେ ବଡ଼ ଘର ବହୁତ ଜାଣିଛୁ, ଜାଣି ଜାଣି କିଆଁ ଗଞ୍ଜଣା ଦେଉଛୁ। ଏ ମୁଁ ଯେ ବଡ଼ ଘର ବହୁତ ଜାଣିଛୁ, ଜାଣି ଜାଣି କିଆଁ ଗଞ୍ଜଣା ଦେଉଛୁ। କୃଷ୍ଣ ଯେ ଭଣଜା ମୋର, କୃଷ୍ଣ ଯେ ଭଣଜା ମୋର ଉପର ଶ୍ରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଭାଗ, ଭାଗ, ତୋତେ ଟିକେ ଲାଜ ଲାଗବାର କଥା। ଏ ଭାଇ, ତୁଇ ନିଜେ କାଣା କହୁଛୁ, ନିଜେ ଜାନି ପାରୁଛୁ? ଏ କହୁଛୁ ଯେପରି କଥା ଭାବି ଦେଖ ଥରେ, ଉପରେ ପଡ଼ିବା ଘୁରି ବାଟରେ ଘାଟରେ। ଏ କହୁଛୁ ଯେପରି କଥା ଭାବି ଦେଖ ଥରେ, ଉପରେ ପଡ଼ିବା ଘୁରି ବାଟରେ ଘାଟରେ। କହିବୁନି କେବେ ଆଉ, କହିବୁନି କେବେ ଆଉ ପୀର ଏପରି। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ନା ଲୋ ମକ୍ର, ମା ଆସ ତ। ଯାଉଛେ ମା ନା। ଆମ ନନୀ ଲୋ ଆସୁଥିବେ ନ। ହଏ, ବଟେଇଥିଲୁ ଯେ, ନନୀ ବାଖନି କରି ପଲେଇ ଆସଲେ। ବୁଆ, ସେ ଆମର ସେ କିଷାନ ୟୁଟ୍ୟୁବ ବାଲେକେ ପରେ ଦେଇଥିଲ। ନାଇଁ ବୋଇଲେ। ନାଇଁ ବୋଇଲେ? ସାମାନ ପତର ଗଲେ ଏଥର ଫିରେଇ ଆନଲ କାଏଁ? ସେ ବିଚାରି ନାଚୁଛେ, କେତେବେଲେ ଡ୍ୟୁଟି କରବା ଯେ ହବ। ଇସ୍ ରେ। ହଏ, ସବୁ ସାମାନ ପତ୍ର ବି ଆନି ଆସଲୁ। ହେନ୍ତା? ଆଉଥିବେ ନା ମାମୁଁ ଘରକେ କହ ଯେ ତମକେ ଲୁକେଇ ଦେଇଥିବେ, ଆର୍ ତପନେ ବି ଲୁକେଇ ଦେଇଥିବେ। ମାମୁଁ! ଓ! ସେ ମୋଡ଼େ ମହଲା ନଉଥିବେ ନା ଲେଞ୍ଚିଡ଼ି ପଦମପୁର ମୋଡ଼େ ମହଲା। ହଏ! ମତେ ବଡ଼ା ହଏ ମା, ମତେ ତାର୍ ଲେନକେ ଡର ଲାଗ୍ସି ରେ। ମାମୁଁ ଗୋ, ମା, ତୁମର ଜାଗା କେନ୍ତା ଖାଲି ଖାଲି ଲାଗୁଛେ? ଖାଲି ଲାଗୁଛେ? ଓଏ। ଧାନ ଚଉଲ ବୋଲା ଥିନି ଯେ ଭର୍ତ୍ତି ହେଇଥିଲା ସବୁଆଡ଼େ ଯେ ବୋଲଛେ। ଧାନ ଚଉଲ କାଟି ଦେନୁ ନ କିନି? ହାଁ? ଧାନ ଚଉଲ କାଟି ଦେଲେ ଟିକେ ମେଲା ଦିଶସି ଯେନ୍ତା। ହେଥିର୍ ଲାଗି ମେଲା ଦିଶছে। ହଏ। ଗାଁର ଛୁଆ ତୋର ପାର୍ଟି ସବ୍ ପଲାଲେ। ନାଇଁ, ନାଇଁ, ଧାନ ଚଉଲ କାଟି ଦେଲେ ମେଲା ନାଇଁ ଦିଶସି। କହିଥିନି ପରେ ଝୁମୁରିବେ ଆର୍ ଘେ ଗଲେ ଦେଖବୁ ବୋଲି କରି। ହଏ, ହଏ। ଗୋ। ଓ। ମା, ତୁମେ ମୋର୍ ବହୁକେ ଦେଖଲ କାଁ ବୋଲୁଛେ? ତମର ବହୁ? ହଏ ଗୋ। ତମର ବହୁ ତ ତମର ବହୁ, ମୁଇଁ ତାର୍ ସେଟା ବି ନାଇଁ ଦେଖବା। ଇ ସେଟା ବୋଲେ କାଣା ଗୋ? ସେଟା ବୋଲେ ତାର୍ ଫଟୁ। ସେ ଛୋଟଟା? ସେ ପାସପୋର୍ଟ ସାଇଜ। ନାଇଁ ଦେଖି। ତାର୍ ସେ ଚାର୍ ଅଙ୍ଗୁଲିଆ ବି ନାଇଁ। ଇ ଚାର୍ ଅଙ୍ଗୁଲିଆ ବୋଲେ ଫେର୍ କାଣା? ଭୋଟ ଫଟୁ। ହେଟା ବି ନାଇଁ ଦେଖି। ତାର୍ ସେ ଲମ୍ହାଟା ବି ନାଇଁ। ଲମ୍ହାଟା ବୋଲେ? ଆଧାର କାର୍ଡ। ମା ଗୋ, ରଇଛା କିଛି ନି ଦେଖି। ନାଇଁ। ମାମୁଁ ଗୋ, ଓ। ସାଙ୍ଗେ ଶୁଇଥିନି ଭାଇ, ଉଠି କରି ଦେଖ ତ କେନକେ ପଲେଇ ଗଲା ଯେ ଗୋ। ବୁଆ, ତୁଇ ଖଟ ଖୁଟା ଭିଜଉଛୁ କାଁ ରେ ଶୀତ ମାସେ? ମାମୁଁ ଗୋ, ନିହେଲା କଥାବାର୍ତ୍ତା କେନ୍ତା କହେସ ଗୋ? ଖଟ ଭିଜଉଥିବୁ ବୋଲେ ଆରେ ବିବି ଚିଆଁ କଲା ବୋଲେ ଉଠିକରି ଉଡ଼ିଛେ। ବୋଲେ ତୁମେ ସତେ ନି ଦେଖି? ଓଏ! ଏ ବହୁ କେନ୍ କେନ୍ କେ ବୁଲି ଯାଇଛେ। ହେତେବେଲେ ଉତ୍ପାତ ହେଇ ନି ପାରୁଥି। ଏମେନକେ ଦେଖଲେ ତ ପୁଙ୍ଗା ତଲ୍ ହେଇଯାଉଛେ। ବାଳ ଶୁଆ। ଏ ବହୁ କେନ୍ କେନ୍ କେ ବୁଲି ଯାଇଛେ, ବହୁ କେନ୍ କେନ୍ କେ ବୁଲି ଯାଇଛେ। ମୁଇଁ ତ ଖୁଜି ମାଲିନ, ମୁଇଁ ନୁରି ମାଲିନ, ନାଇଁ ମିଲୁଛେ। ମୁଇଁ ତ ଖୁଜି ମାଲିନ, ମୁଇଁ ନୁରି ମାଲିନ, ନାଇଁ ମିଲୁଛେ। ବହୁ କେନ୍ କେନ୍ କେ ବୁଲି ଯାଇଛେ, ବହୁ କେନ୍ କେନ୍ କେ ବୁଲି ଯାଇଛେ। ମୁଇଁ ତ ଖୁଜି ମାଲିନ, ମୁଇଁ ନୁରି ମାଲିନ, ନାଇଁ ମିଲୁଛେ। ମୁଇଁ ତ ଖୁଜି ମାଲିନ, ମୁଇଁ ନୁରି ମାଲିନ, ନାଇଁ ମିଲୁଛେ। ମା ଗୋ, ତୋର୍ ବି ମନ୍ ଶାନ୍ତି ନି ନ ବୋଲଛେ। ନାଇଁ ଗୋ ମା, ହଁ। କାଁ କରବୁ, ମୋର୍ ବେସରା କି ନି? ସତେ କେଁ? ଏ ଦେଖିଛୁ କେଁ, ଜାନିଛୁ କେଁ, ବହୁକେ ମୋର୍। ଏ ଦେଖିଛୁ କେଁ, ଜାନିଛୁ କେଁ, ବହୁକେ ମୋର୍। ଚିହ୍ନା କରେ ହଏ ଗୋ ମାମୁଁ, ଲାଗୁଛେ ଡର। ବହୁ କେନ୍ କେନ୍ କେ ବୁଲି ଯାଇଛେ, ବହୁ କେନ୍ କେନ୍ କେ ବୁଲି ଯାଇଛେ। ମୁଇଁ ତ ଖୁଜି ମାଲିନ, ମୁଇଁ ନୁରି ମାଲିନ, ନାଇଁ ମିଲୁଛେ। ମୁଇଁ ତ ଖୁଜି ମାଲିନ, ମୁଇଁ ନୁରି ମାଲିନ, ନାଇଁ ମିଲୁଛେ। ଯେ ମାମୁଁ ଗୋ, ଡାକ୍ ଦେଲେ ଶୁନବେ? ଏ ମା, ଡାକି ଦେ, ଡାକି ଦେ, ଡାକି ଦେ। ଡାକ୍ ଦେମା ନେ କେଁ? ହଏ, ହଏ। ଯେ ନା ଲୋ ବହୁ। କେଇଛେ ଗୋ ଶୁନଲେ? କେନ୍ କେନ୍ ଝଗଡ଼ା ଲାଗେ ବୋଲଛେ। ଏନ୍ତା ବତରେ ଡାକଲେ ଶୁନବେ କାଁ ରେ? ବୋଇଲେ ଏଟା କେନ୍ତାଟା ଗଲା ସୁନବେ ବୋଲଛେଁ। ମା, ରାଣୀ ବାଣୀ କିଛି ନାଇଁ ଜାନଲୁ ଯେ। କାଣା କେ ନି ଜାନଲି ଗୋ? କଣ୍ଠ କେତେ ପ୍ରକାର ଅଛେ ଜାନିଛୁ? ମା ଗୋ, କଣ୍ଠ ବି କେତେ ପ୍ରକାର ଅଛେ? ହଁ। ନା ଗୋ, କେତେ ପ୍ରକାର ଅଛେ? କଣ୍ଠ ହଉଛେ ଦୁଇ ପ୍ରକାର। ମା ଗୋ, କେନ୍ କେନ୍ଟା? ଗୁଟେ ହଉଛେ ମାଧୁର୍ଯ୍ୟ କଣ୍ଠ। ଆର୍ ଗୁଟେଟା? ଆର୍ ଗୁଟେ ହଉଛେ ମଲ କଣ୍ଠ। ମୁଇଁ ଇହାଦେ ଡାକଲି। ହେ ପଡ଼ପଡ଼ାଲା, ଦେଖ। ମାମୁ ଗୋ, ହେଥିର୍ ଲାଗି ନି ଶୁନଲେ। ମଲ କଣ୍ଠ ଥି ଡାକଲେ ନି ଶୁନନ୍, ଚେର ମେଠେଇ ଦେଲୁ କି ନି। ହେଥିର୍ ଲାଗି ନି ଶୁନଲେ। ମାଧୁର୍ଯ୍ୟ କଣ୍ଠ ଲଗା ଟିକେ, ହକ୍ ହକ୍ କରି। ତାପରେ ଶୁନବେ। ରୋଇ ଖିଆ କେନ୍ତା ହଉଛେ ଦେଖ ତ। ଏ ସିଟି ମାଇଲେ ମୁଇଁ ଆସି ଚାଲି। ଏ ସିଟି ମାଇଲେ ମୁଇଁ ଆସି ଚାଲି। ଏ ସିଟି ମାଇଲେ ମୁଇଁ ଆସି ଚାଲି। ସ୍କୁଲ ସାତ ଚାହନେ ବାଲି। ଏ ସବେ ଜାନିଛନ୍ ତୁଇ ମୋର୍ ବୋଲି, ସବେ ଜାନିଛନ୍ ତୁଇ ମୋର୍ ବୋଲି, ଲୁସ୍କୁ ଲୁସା ତୋର୍ ଚାହନେ ବାଲି, ଏ ଲୁସ୍କୁ ଲୁସା ତୋର୍ ଚାହନେ ବାଲି। ସିଟି ମାଇଲେ ମୁଇଁ ଆସି ଚାଲି, ସିଟି ମାଇଲେ ମୁଇଁ ଆସି ଚାଲି, ଲୁସ୍କୁ ଲୁସା ତୋର୍ ଚାହନେ ବାଲି, ଏ ଲୁସ୍କୁ ଲୁସା ତୋର୍ ଚାହନେ ବାଲି। ଏ କୁନି ପତର ପାନି ଗୋ ସନ୍ ପତରି ପାନି, କେନ୍ତା ଢଙ୍ଗେ ବିହା ହେଲା ନି ପାରଲି ଜାନି, ଯାହାଥିଲେ ବି ତୁମର ପାଖେ ଆସିକି ଛିଟାନି। ସବେ ଚିହ୍ନିଛନ୍ ତୁଇ ମୋର୍ ବୋଲି, ସବେ ଜାନିଛନ୍ ତୁଇ ମୋର୍ ବୋଲି, ଲୁସ୍କୁ ଲୁସା ତୋର୍ ଚାହନେ ବାଲି, ଲୁସ୍କୁ ଲୁସା ତୋର୍ ଚାହନେ ବାଲି। ସିଟି ମାଇଲେ ମୁଇଁ ଆସି ଚାଲି, ସିଟି ମାଇଲେ ମୁଇଁ ଆସି ଚାଲି, ଲୁସ୍କୁ ଲୁସା ତୋର୍ ଚାହନେ ବାଲି, ଲୁସ୍କୁ ଲୁସା ତୋର୍ ଚାହନେ ବାଲି। ଯେ ମାମୁ ଗୋ, ଇହାଦେ ଡାକଲେ ଶୁନବେ କେଁ ବୋଲୁଛେଁ? ଶୁନବେ ତ? ଯେ ନାଲୋ ବହୁ। ଉଭେଇଥିଲେ ହେନ୍ତା ହେସି ନ, ହେନ୍ତା ହେସି ନ। ଯେ ନାଲୋ ବହୁ। ମହୁବାଲି ଗୋ, ସେ ପଦମ ଦେଖିକିରି। ଏ ମା, ମୁଇଁ ମହୁବାଲି କେଁ ବୋଲୁଥିଲି। ଆମର୍ ନନୀ ଏ। ହଏ ଗୋ। ତମର୍ ନିନିକେ ପରେ ଛୁଆ ହେଇଥିଲା? କାଁ ହେଇଥିଲା? ଛୁଆ ହେଇଥିଲା ପରେ? ଆରେ ଗାଡ଼ସୁଆ। ବୋଇଲେ ମୁଇଁ ସବୁଦିନ ଛୁଆ ଥିଲେ ତତେ ଭଲ୍ ଲାଗତା? ବୁଆ, ତୁଇ କାଣା ଖାଉଛୁ ଗୋ ମା, ଏନ୍ତା ହି ବଢୁଛୁ ଯେ? ଭିଟାମିନ୍। ଭିଟାଙ୍ଗି? ଏ ଗାଡ଼ସୁଆ, ଭିଟାମିନ୍। ଭିଟାଙ୍ଗି? ନାଇଁ ଗୋ, ଭିଟାମିନ୍। ଓହୋ, ଭିଟାମିନ୍। ଗାଡ଼ସୁଆ ତ ଜାନିଛୁ, ଏଟା କେନ୍ତା କହି ପାରବାର୍? ମୁଇଁ ଯେ ଭିଟାଙ୍ଗି କାଁ ରେ? ବନେ ନେ, ବନେ ବଢୁଛୁ ଯେ। ବଢ଼ମି ନାଇଁ। ନାଲୋ ବହୁ। ଓ, ଓ। ଏ, ଆମର୍ ଘରକେ କିଏ ଗୁଟେ ଆଇଛେ ବୋଲଛେ? ଆମର୍ ଘରକେ କିଏ ଆଇଛେ? ହଁ। କିଏ ନି ତ, କିଏ ନି? କିଏ ନି ଆସି? ତୋର୍ ମୁଡ୍ ଖାଇମି, ତୁଇ ମୋର୍ ଗୋଡ଼ ଖାବୁ, କିଏ ନି? ମାମୁ ଗୋ, ଯେନ୍ତା ହେଡ୍ କ୍ୱାର୍ଟର ନୁ ମୁଇଁ ଇଠାନ୍ କେ ଆଇଲି ଗୋ। ହଏ। ମା, ପିଠା ଅମଡ଼ା କେତେ କାଣା କହରି ଯାଉଥିଲା ଗୋ। ଏ ମା, ଆମ ନନୀ ସପନ ଦେଖି କରି ଆସିଛନ୍। ଇ ଢେକି ସାଲେ ଶୁଛେ ଆର୍ ଉଚନା ସାଲେ ସପନ ଭେଟୁଛେ, ଯେନ୍ତା ପାନି ଗଲା ପଲେଇ ଯାଇଛେ କାହେଲେ ଉଠି ଉଠା। ସପନ ଦେଖବାର୍ ଲୋକ୍। ଆର୍ କାଣା ସେ? ମାମୁ ଗୋ। ଓ। ଯେନ୍ଟା ବି କହୁଛେ ସତ୍ କହୁଛେ ଗୋ। ହଏ। ମା, କିଏ ସେ ସତ୍ କହନି ଲୋ? ମା, କେ ଆସିଛନ୍ ଜାନିଛ? କିଏ ଲୋ? ସେ ଗୋପପୁରର୍ ଆମର୍ ଦୁତି ମକର ନାଇଁ କେଁ ଲୋ? ହଏ। ମା, ସେମାନେ ଆସିଥିଲେ ଯେ ତାକର୍ ସାଙ୍ଗେ ଦୁଃଖର୍ ସୁଖର୍ ପାଞ୍ଚ ପଦ୍ କଥା ହେଇ ଦଉଥିଲି। ମାମୁ ଗୋ, ମୋର୍ ଦୁତି ମକର ଆଇଛନ୍। ଏ, 13 ବଜେ ନୁ ଆଇଲେ ନ। ଯେ ଭାଇ, କାଇ ଆଜକି ରାତି ଆମର କେହି ଆଇଛେ ଗୋ? ଏ, ଦୁହେ ଆଇଛନ୍, ତୁମର ଏରା ମକର ଗଲେ ଆଇଛନ୍। କାଇଛେ? ଆଁ? କାଇଛେ? ଶୁଇ ପଡ଼ିଛନ୍। ହେନ୍ତା। ନାଲୋ ବହୁ। ଓ, ଓ। ଡାକ ଦେଲେ ଶୁନବେ? ହେ, ଡାକି ଦିଅ, ତମକେ ଡରିକେ ଲୁକି ଦେଇଛନ୍। ଯେ ନା ହୋ, ଦୁତି ମକର। ଚାରେ ଫୁଲଚୁହି। ଆଗୋ, ବୁଢ଼ା ବୁଢ଼ୀ ହେଲେ ନା ପରେ। ହଏ ଗୋ। ତିନଟା ଗୋଡ଼ ପରେ ଚାଲସନ୍। ହଏ, ତିନଟା ଗୋଡ଼ ଲଗାସି। ହଁ। ତିନଟା ଗୋଡ଼ ହେଲେ ଯାଉଛେ। ଧୀରେ ଧୀରେ ଯାଉଥିବେ ମାମୁଁ। ହଏ, ଗୁଟେ ଗୋଡ଼ ଏନ୍ତା ଏନ୍ତା ଖୁତାସେ। ଯେ ନା ହୋ, ଢାକି ମୁଡ଼ିଆ ଦୁତି ମକରା। ୟେସ୍। ଇଟା ଗୁଟେ ମୁଡ଼ ମହଲା ଚାନି ବଲ ଦେବ ନା ପୁନି। ହଁ। କହି ନେବେ ନା। ଏ ନା। ନା ମକରା। ଏ ତମକେ ବୋଲକି ଟେହୁଛେ। ଏ ମୁଇଁ ଖୁତେଇଛେଁ। କାର୍ ଶୁଆ ଖୁତାବୁ? ଉଲ୍ଲି ହଉଛେ ବୋଲଛୁ ଯେ। ମୁଇଁ କାଣା ପଡ଼ି ଯାଉଛେ ଯେ ଖୁତାବୁ? ଆର୍ କାଁ ସେ ବୋଇଲ? ଉଲଗିଟେ ହଉଛେ ବନି ରେ ଭେବା। ଉଲଗି ହଉଛେ ବୋଲେ। ମୁଡ଼ିଆ ମାରୁଛେ ବୋଇଲି। ତୋର କାନେ ଜଡ଼ା ତେଲ ଦେଇ ହବ ବଲସି। ନଖ ମୁଡ଼ି ଥି ଦେସି। ତୋର ବୁଆ ଥି ଦେସୁ ଘର ସାବୁ ନଖ ମୁଡ଼ି ଥି ଦେସି। ତା ହଁ ମକର। ଏ ଦେଖ ଉଲଗିଟେ ହଉଛେ। 25 କେଜିଆ। 30 ହେଲାନ। ଏ ଦେଖ। ଏନ୍ତା ଜୁହାର ଚଲିବ ନାହିଁ। ଟାଉନରଟା। ଇ ପାନ୍ନାଗଡ଼ଟା ଚଲବା ଭେଲ ଗୋ। ଇ ଘୋ ଜୁହାର ତମର ଟାଉନ ଆଡ଼େ ଥିବା। ଥିବା, ତମର ପଦମପୁର ମୁଡ଼ ମୁଡ଼। ଗାଁ ଗଲି ଖଟଲାନ, ତୋର ସେଟା ଲାଗିଯିବ। ଅରେ ରହି ଖିଆ। ନେ କହେନ, କହି ନେ କି। ନାଇଁ, ନାଇଁ, କହିଦେଲେ ଏବେ ଚଲବା, ତୋର ସେଟା ଲାଗୁ। କାଣା ଲାଗବା ରେ ରହି? ତୋର ଆକଲ। ଆକଲ? ହଇ। ବୋଇଲା? ଆକଲ ବୋଲେ ତୋର ପେଟି। ଇଟା ଲାଗବା? ହଁ, ହଁ, ଇଟା ଆକଲ। ଯେଟା ଲାଗଲା ନି ହୁଏ? ଇଟା ପଚକଲ। ଯେଟା ଲାଗଲା ନି ହୁଏ? ନାଇଁ ହୁଏ, ଏଟା ଏନ୍ତା ହେବ। ଏ ଦେଖ, ତାରେ ଉଲଗିଟେ ହଉଛେ। ଏ, ଭଲେ ଥ, ତଲେ ଥ, ନୂଆ ବନ୍ଧର କଇଁ। ଆରେ ବାବୁ ହେବା କି ନନି ହେବା ଯେ ମକ୍ସର ଜୁଏଁ କରବେ ଉଠ ପାଇ। ଉଠ, ଗୁଟେ। ନନିଟେ ହଇଛେ ନା ହୋ, ବାବୁ ଗୁଟେ ହେଲା ବନେ ହେବା ନା। ଇ ବୁଢ଼ା ବୁଢ଼ୀ ପରେ ତୋରେ ଗାଁ। ତମରେ ରାମ କର ବିଚ। କେନା ଗୋ ଉଧର ବାପା? ତ ବେମାର ହେଇଥିସି କ୍ୟା ବସେ ସବୁଦିନ? ବେମାର ବେଲେ ହେନ୍ତା ହେସି। ହେଁ? କେନା ଗୋ ଉଧର ବାପା? ଆମର ଘର ଆଇଗଲେ ଆଛେ ନା। ବେଲେ ତମକୁ ଦେଖଲା କେନ୍ତା ହଉଛ? କେହୁଁ ଏନ୍ତା ହଉଛ? କେହୁଁ ନା ବୋଇଲେ ତମକୁ ଏତେ ବେଲେ ୱାନ୍ତିଲେ, ଗାଲ ମାରଲେ ୱାନ୍ତିଲେ କି ନି ଗୋ? ତମକୁ ଦେଖଲା କେ ବେମାର। ଦେଖାଲ ନ କିନି? ଖାଲି ହଁ, ପୁଲିଆ ନ ଦେଇକରି ଆନଛେ। ପୁଲିଆ ନ ଦେଲା ବି ନି ହେବା। ପୁଲିଆ ଦେଇଛେ, ଆନିଛେ ଗୋ। କେନା ଗୋ ଉଧର ବାପା? ମକର। ମକର? ଓଏ, ତାକର ନନି। କାଁ କରବେ? ମାନ୍ୟ କରବେ ତମକୁ। ମାନ୍ୟ କରବେ? ହଏ ଗୋ। ଉଲଗିଟେ ହେମି। ଉଲଗି ହେବେ। ନା ଗୋ ଉଧର ବାପା। ଆଗୋ, ଦେଖ ଉଲଗିଟେ ହଉଛେ। ଭଲେ ଥ, ତଲେ ଥ, କୁଲିଆ ଡେଗଲା ଘାଇ। ଲାଖ ଲାଖ ଟଙ୍କା ଦେଇକରି ବିହା କରିଥିନି ରେ, ତୋର ଘଏତାକେ ଦେଲୁ ଖାଇ। ଗାଲସା ତୁଇ ହେଟା ବି ଜାନିଛୁ। ଗୁଟେ ସିମ୍ ଲଗେଇଥିନି ଯେ ଟାୱାର ନି ପାଏଲା। ନି ପାଏଲା, ଫେର୍ ମୋବାଇଲ ଚେକ୍। ହେଥିର୍ ଲାଗି ଆର୍ ଗୁଟେ ସିମ୍ ଲଗାମି ବଏନି, ଆର୍ ଗୁଟେ ସିମ୍ କେ ବନ୍ଦ କରିଦେମି। ବନ୍ଦ କରି ନି ଦେବ ନା ହୋ, ହ୍ୟାଙ୍ଗ ହେଲା ନା। ସେ ସିମ୍ ବେଲେ କିନ୍ତୁ ମୂଲିଆ ହେଇଯାଇଛେ ହୋ। ଅନିତ୍ୟ ସଂସାର ମାୟା ଖେଳ ଘର, କେହି ନୁହଇ କାହାର। ଆର୍ ପାପ ପୁଣ୍ୟ ବିଚାର ନ କରି ଆସିଛ ଦୂତୀ ମକର। ଆରେ ପାପ ପୁଣ୍ୟ ବୋଲି ଦୁଇଟି ଅକ୍ଷର, ଆଗ ପଛ ନାଇଁ ଭାବୁ। ଏ ମାୟା ସଂସାର କେ ନୁହେଁ କାହାର, ଏ ଭାଇ ଖାଇ କେତେ ଦିନ ଜିଇଁଥିବୁ। ଏ ମା, କେତେ ଦିନ ବୋଲସନ୍? ମୁଇଁ କାଁ ହେମି ଗୋ 10 ପିଲା? ନିସ୍ତିଆନ ମାନେ ଆଗଲି ମରସନ୍, ନିସ୍ତିଆନ ମାନେ। ପୁଟକି ଭାଜି କେବେ ବୁଢ଼ୀ ହେବା, 10 ନାଇଁ, 10 ପିଲା। ତୁଳସୀ ରାମରେ ତୁଳସୀ ଦାସ ପ୍ରମାଣ ଦେଇଛନ୍। କାଁ ବୋଲି କରି? ରାମ ଭୟ ଭାଇଆ ଶ୍ୟାମ ଭୟ, ସକଳ ପାପ ତୁମ୍ହାରି ହୃଦୟ ତେଜୁ। କୋଟି ଯଜ୍ଞ କର, କୋଟି ତୀର୍ଥ କର, ଏକାର ରାମ ନାମ କେ ହୃଦୟ ଧରୁ। ମଲା କାଲକେ ଭଗବାନର ନାମକେ ଜପବାର କଥା। ସତ୍ କଥା। ମଲା କାଲକେ ଭାଇ ଖାଇ। କାଁ ହେଲା? କେନର ପିଲା, ହେବାର ନେ। କେନର ଟୁକେ, ଆମର ମନ କାହାନୁ 10 ଟଙ୍କା, କାହାନୁ ଚଉଲଡ଼େ, କାହାନୁ ମୁଗ୍ ଦୁରା କରି କୁଟୁମ ପୁଷୁଛେ। ବହୁ ସଉତନ ଦାରାନ ଜେଠାନ ଭାବ ନାତନ ତଣେଇ ପେତନ ଲଗା ଲୁତ୍ରି କୁଟନ ମୁତ୍ରି ଚୁନ୍ନି ବହୁ। ଇନର କଥା ଶୁନ କହୁଁ। ଶଶୁ ତ ନାଇଁ ପେତା। କାଲି ଟକମେନ୍ ଦେଖେଇ ଯାଇ ତାର ଅସଜିଆ ଲୋକ। କେନ ଦେଖାଲ? କେନ ଦେଖାଲ? ଆମର ପାନ୍ନାଗଡ଼େ। କାଁ ହେଇଛନ୍ ଯେ? ଆଁ? ଅସଜିଆ ହେଇଛେ ଗୋ। ଆହୋ, ଚକା ପାର୍ଟି ଯାଇଥିଲେ କିନି ବଜେଇ ମକର? ହଏ, ହଏ। ଯେ ଦିନେ ଲେଟ୍ ଆମର କାଁ ଗଲା, ଜାଣା ଦେଖେଇଥାନ ଯେ। ଦୂତୀ ମୁଖେ ନ ମାଣେ ଲାଜ। ହଏ। ଫେରି ଯା, ଫେରି ଯା, କହୁଛି ଆଜ। ଦୂତୀ ମୁଖେ ନ ମାଣେ ଲାଜ। ପଲାରେ ସତୀ କହୁତୁଆ ନୀତି, ପଲାରେ ସତୀ କହୁତୁଆ ନୀତି, ଭଣଜା ହେବେ ସେ ନନ୍ଦ ତନୟ। ଦୂତୀ ମୁଖେ ନ ମାଣେ ଲାଜ। ଫେରି ଯା, ଫେରି ଯା, କହୁଛି ଆଜ। ଦୂତୀ ମୁଖେ ନ ମାଣେ ଲାଜ। ଅଗସ୍ତିଙ୍କ ତାତ ଘେନି ମୁଁ ଗଲି। ସାତ ତାତ ସୂତା ପାଶେ ମିଲି। ଅଗସ୍ତିଙ୍କ ତାତ ଘେନି ମୁଁ ଗଲି। ସାତ ତାତ ସୂତା ପାଶେ ମିଲି। 11ରେ ବଣ ଆଣନ୍ତେ ସଜନ, 11ରେ ବଣ ଆଣନ୍ତେ ସଜନ, ସେଠାରେ ଭେଟିଲି ରସିକ ରାଜ। ଦୂତୀ ମୁଖେ ନ ମାଣେ ଲାଜ। ଫେରି ଯା, ଫେରି ଯା, କହୁଛି ଆଜ। ଦୂତୀ ମୁଖେ ନ ମାଣେ ଲାଜ। ଆରେ ଭାଇ ଖାଇ, ଅଗସ୍ତିଙ୍କ ତାତ ଘେନି ମୁଁ ଗଲି, ସାତ ତାତ ସୂତା ପାଶେ ମିଲିଲିନି। ଅଗସ୍ତିଙ୍କ ତାତ ହେଲା ଯେ କୁମ୍ଭ ଋଷି, ସାତ ତାତ ହେଲା ଯେ ସୂର୍ଯ୍ୟ, ସୂର୍ଯ୍ୟଙ୍କ ସୂତା ହେଲା ଯେ ଯମୁନା। ସେହି କୁମ୍ଭ ଘରେ ଯମୁନା କୂଲେ ମୁଇଁ ପ୍ରବେଶ ହେଲି। 11 ଯେ ହେଲା, ମେଷ, ବୃଷ, ମିଥୁନ, କର୍କଟ, ତୁଳା, ବିଛା, ଏହିପରି 11 ନମ୍ବରରେ ପଡ଼ସି କୁମ୍ଭ ରାଶି। ସେହି କୁମ୍ଭରେ ମୁଁ ପାଣି ଧରିକିରି ଆସଲା ବେଲେ ଦେଖିଲି ଯେ ବାବୁ ଛୋଟେ ଥିଲେ, ଆଜି ଏତେ ବଡ଼ ହେଇଗଲେ। ଆର୍ ପରେ ଛୋଟ ଅଛେ, ସେ ବାବୁ ତ ବଚ୍ ଖାଇଲା, ଗଛ୍ ଏନ୍ତା ବଢୁଛେ, ବେଙ୍ଗ ଖାଇକିରି ଡେଙ୍ଗ ହେଲା। ହଁ। ତମେ ଯେ ଗୁଟକି ଖେଲ ଆର୍ ପୁଟକି ହେଲ। ହଁ। ତମର ନନୀ ଯେ ମଣ ମହଲାନ ଯେ ଲଭଲିର ମା ଖିରି ଖାଇକରି ଚିରି। ଷଢ଼ ନୟନ ଦଶ ଚରଣ, ବେନି ଭୁଜ ମୁଖ ଚାରିଟି ବଦନ। ଷଢ଼ ନୟନ ଦଶ ଚରଣ, ବେନି ଭୁଜ ମୁଖ ଚାରିଟି ବଦନ। ତ୍ରିବିକ୍ରମ ଠାଣି ତ୍ରିଭଙ୍ଗୀ ଚାହାଣି, ତ୍ରିବିକ୍ରମ ଠାଣି ତ୍ରିଭଙ୍ଗୀ ଚାହାଣି, ତ୍ରିଲୋକ୍ୟକୁ ଜିଣି ଦିଶେ ତାର ତେଜ। ଦୂତୀ ମୁଖେ ନ ମାଣେ ଲାଜ। ଫେରି ଯା, ଫେରି ଯା, କହୁଛି ଆଜ। ଦୂତୀ ମୁଖେ ନ ମାଣେ ଲାଜ। ନନୀଲ, ଷଢ଼ ନୟନ ଦଶ ଚରଣ, ବେନି ଭୁଜ ମୁଖ ଚାରିଟି ବଦନ। ଷଢ଼ ନୟନ ହେଲା ଯେ ଗାଏର୍ ଯୁଡ଼େ ଆଁଖ୍, ଦୁଇ। ସେ ବାଛୁରୀର୍ ଯୁଡ଼େ ଆଁଖ୍, ଚାର୍। ସେ ବାବୁର୍ ଯୁଡ଼େ ଆଁଖ୍। ଦୁଇ ଛଅ। ଏହିପରି ଛଟା ଆଖି ଗଲା। ହଁ, ହଁ। ଦଶ ଚରଣ ବେନି ଭୁଜ ମୁଖ ଚାରିଟି ବଦନ। କହିଲ। ନନୀ, 10 ଚରଣ ହେଲା ଯେ, ହଁ। ଗାଏ ଚାରଟା ଗୋଡ଼। ଚାର। ସେ ବାଛୁରୀର ଚାରଟା ଗୋଡ଼। ଆଠ। ସେ ବାବୁର ଯୁଡ଼େ ଗୋଡ଼। ଦୁଇ, 10। ଏହିପରି 10 ଚରଣ ଗଲା। ହଁ। ବେନି ଭୁଜ ମୁଖ ଚାରିଟି ବଦନ। କହିଲା। ନନୀ, ଗାଏର ଗୁଟେ ମୁହଁ। ଏକ। ସେ ବାଛୁରୀର ଗୁଟେ ମୁହଁ। ଦୁଇ। ସେ ବାବୁର ଗୁଟେ ମୁହଁ। ତିନି। ବେନି ଭୁଜ ବେଲେ ବାବୁର ଦୁହି ହାତେ। ହଏ। ଯେତେବେଲେ ଗୁର ଧୁତୁସନ୍, ହଁ, ସେ ଠେକିକେ ଚେପେ କରି ତାକର ଗୁଡ଼େ, ହଏ, ସେ ଠେକିର ଗୁଟେ ମୁହଁ। ଚାର। ସେ ଠେକିନେ ଯେତେବେଲେ ଫେଣଟା ଉଛଲି କରି ତଲେ ପଡ଼ିଥିସି, ଇ ତିନି ପୁରକେ ଏଣି କରି ସୌନ୍ଦର୍ଯ୍ୟ ଦେଖା ଯାଉଥିସି। ସେ ବାବୁ ତ ମତେ ମାଇଁ ବଲବେ, ଏନ୍ତା କଥା କାହିଁ କବେ ଯେ ଭାଇ ଖିଅଳା ଯୁଗେନ ବିନସରମେନ ମୋର୍ ଘରକେ ନିଶା ରାତି ଲଣ୍ଠନ କଥା ଧରି କରି ଆଇଛେ। ମାଇଁ ତ ବଲବେ, ସବୁକେ କନିଆ ବଲବେ। ହେ ଟୁଣେ ବୋର ଖେବା ପୋକ ପଡ଼ବା ଦେଖୁଥ। କୁଆରେ କାଁ ଯେ ନା ଗୋ? ଅବନାକୁ ଧରୁଛି ତରା, ଅମନାନେ ହୁଆ ଏଥର। ଅବନାକୁ ଧରୁଛି ତରା, ଅମନାନେ ହୁଆ ଏଥର। ଅବୋଧ ଜନକୁ ବଧ କରିବାକୁ, ଅବୋଧ ଜନକୁ ବଧ କରିବାକୁ, ଅଧମ ଜୟ ଦେବର ବିନୟ। ଦୁର୍ଗୀ ମୁଖେ ନ ମାଣେ ଲାଜ, ଫେରି ଯା, ଫେରି ଯା, କହୁଅଛି ଆଜ। ଦୁର୍ଗୀ ମୁଖେ ନ ମାଣେ ଲାଜ। ନାଲୁ ମକ୍ର। ଅବନାକୁ ଧରୁଛି ତର, ଅମନା ନାଇଁ ହୁଅ ଏଥର। ଅବନା ବୋଲେ କି ବୀଣା ମାତ୍ରା। ହଏ। ମା, ମୁଇଁ ତୁମର ଚରଣ ଧରି କରି ତମକୁ ଜୁହାର କରି କରି କହୁଛେଁ। ସେ ବାବୁ ମତେ ମାଇଁ ବଲବେ, ଏନ୍ତା କଥା କାହିଁ କହେବେ? ତୁମେ ଯ ଯ ନ, ଆମେ ନାଇଁ ଯାଉନ। ମାମୁ। ନାଇଁ ଯାଅ, ପାରେ ଚାଲ ରେ, ସେ ପିଲାର କିଛି ଅଭାବ କିଛି ଅଭାବ ନି ନ, କହିଦିଅ। ଆମର ହେଲା କାଣା ଅଭାବ ହେଇଛେ ଭାଇ? କିଛି ଅଭାବ, ସେ ପିଲା କେତେ ଚାଷ କରୁଛେ, ଏସବୁ ଜାଣିଛ? କେତେ? 25 ଏକର କମେଇଛେ। 100 ଏକର ଜମା କମାଲା। 25 ଏକର କମେଇଛେ, କେତେ ଧାନ ପାଇଛେ ଜାଣିଛ? କେତେ? ବସ୍ତେ। ହେଟା ତୁଇ ଭୋଗ କରିବୁ ନା ଗାଁର ଶୁଆ। ହେ ବସ୍ତେ ଧାନ ତୁମେ ମରି ଯିବାର ଯାକେ ନାଇଁ ଖାଇ ପାରନ। ସତେ ଗୋ। ତୁମେ ପଞ୍ଚାୟତ ଚଉଲ୍ ନି ଖାନ ବୋଲଛୁ। କିଛି ଅଭାବ ନି ହୁଏ ରେ ଘରେ। ସେ ପିଲା ତିନ୍ ବିଲ୍ଡିଂ ବନେଇଛେ। ଚାର୍ ବିଲ୍ଡିଂ ବନାଲା କାଁ କରବୁ ଆମେ? ତିନ୍ ବିଲ୍ଡିଂ ବନେଇଛେ, ଘରେ ଲାଟ୍ରିନ୍ ଅଛେ, ବାଥରୁମ୍ ଅଛେ, ତମେ ଘରୁ ଭଟାକେ ନି ବାହାର ନା ଗୋ। ଖରା ନି ମୁହଁ ନି। ଓଏ, ଖରାର ମୁହଁ ନି ପ, ତମେ ଖରାର ତେଜ ଗଲେ ନି ପ। ହଗି ଦେବ, ଖାଇଦେବ, ହଗି ଦେବ, ଖାଇଦେବ। ତମେ ହଗି ଦେଲ, ଖାଇଦେଲ, ହଗି ଦେଲ, ଖାଇଦେଲ, କେଇଛ। ଠିକ୍ ଅଛେ। ମୁଇଁ ଆପଣ 25 କେଜି ବେଶୀ ଜାନିଛେ। ଲାଗେ ମା ଏମାନଙ୍କର। ଆମର ବ୍ୟବହାର। ବ୍ୟବହାର। ଆମରଟା ବାହାରକେ ବ୍ୟବହାର ନାଇଁ ନା। ଆମର ଘରେ ଅଭାବ ନାଇଁ ନା। ହାୟ। ସିମ୍ ଲଗାବ, ଲଗାମି ବୋଲଛି। ଡବଲ ସିମ୍ ଲଗାବୁ। ଆମେ ଜାନୁ ନ, ତୋରଟା ଲାଗିଛେ ଯେ, ରହ ନ। ଟାଇମ୍ ହଉଛେ। ଯେ ସତ ନି ଯାବ କର। ତାର ବିଲକୁଲ ନାଇଁ। ହଁ, ବଡ଼ ରେ, ବୁଢ଼ା ବର ରେ, ଭୁକେ ମର, ପିଲା ବର ରେ। ଏ, ତମେ ଏସ୍ କର ଆର୍ ଜଲଦି ଭାଗ ଯାଅ। ଦେଖ, ଏ ପଲେଇ ଆଲା। ମାମୁ, ଆୟୁର୍ବେଦିକ ଔଷଧ ବି ନ କାମ ନାଇଁ ଦେଲା, କାଁ କରମି କହ? ଏକ୍ସପାୟାରି ଡେଟ୍ ପଲେଇ ଗଲା, ଆର୍ କେନ କାମ ଦେବା ହୋ? ଏ, ନରସିଂହନାଥଟା ବି କାମ ନାଇଁ ଦଉଛେ ଆମର। ନରସିଂହନାଥଟା ହେଲେ ଶଙ୍କରଟା ହେଲେ ଏକ୍ସପାୟାରି ଡେଟ୍ ନାଇଁ ଥୋଡ଼ି ନା କାମ ଦେବା। ଏ, ଆମେ ନାଇଁ ଯାଉ, ତୁମେ ଯାଅ। ସତ ନି ଯାଅ? ବିଲକୁଲ ନାଇଁ। ପସ୍ତାବ ଦେଖ। ସେଟା କା'କେ ପସ୍ତାମୁ? ସେ ପିଲା ହେଇଥିଲା। ଆମର ହେଲେ କାଁଟା ଉନାର କର୍ନି କୁସନା ପଡ଼ିଛେ। ପିଲାର ବି ଉନା ନି ନ ରେ, ଆମର ପିଲା ତ। ଏ ଉନା ହେଲା ତ ନିଶରାତି ଆମର ଘରକେ ଆଇଛ। ଉନା ବେଲେ ଜର ହଉଛେ। ଚାରଟା ଖାଇ ଦେଖିଲୁ ନ? ଚାରଟା ଖାଇ କାଣା, 10ଟା ଖାଇ। ଏ ଦୁତିକା ବଇଲେ ଯାଉଛି ମୁହିଁ, ମୋର ଭଲ ସଜନୀ ମାନିଲ ନାହିଁ। ଶୁଣି ରାଧିକା ନ ଦେଲେ ଉତ୍ତର। ଆରେ ଗଲା ବାଟ ତତେ ମାରବା ପର ଘିଚିବା ବୁଢ଼ା ହୁଡ଼ାର। ନାଲୋ ନନୀ, ମକର ଘରେ ବଡ଼ା ଦିନୁ ଆମର ଘରକେ ଆସିଛନ୍। ସତ୍ କଥା। ତାକର ଘରନ ଛୁଆ ଯୁଡ଼େ ଅଛନ୍। ତାକର ଛୁଆ ଯେନ୍ଟା, ଆମର ଛୁଆ ସେଟା। ସମାନ ଲୋ। ମା, ପିଠା ମୁଡ଼ା ଗୁଡ଼ା ଦୁ ବନେଇ ଦେମା ଯେ, ମକର ଘରକେ, ମାମୁ ଘରେ ଖୁଡ଼େବାର ଜାଗ ନେଇ ଛାଡ଼ବେ। କଥା ଲୋ, ଜଙ୍ଗଲିଆ ରାସ୍ତା ଏକଲା। ହଏ, ଆମର ଘରୁ ମେଲା ହାତେ କେନ୍ତା କରି ଯିବେ? ଆମକେ ଲୋକ୍ କାଁ ବଲବେ? ଦେବ, ଦେବ ବଲେ ସେ ପିଠା ଦେବ, ସୁଲକି ପିଠା ଦେବ ନା? ଏ ଗାଡ଼ସୁଆ, ଫୁଲକି ପିଠା ବୋଲେ, ସୁଲକି ପିଠା ବୋଲେ ଗାଡ଼ସୁଆ। ମୁଇଁ ଯେ ସୁଲକି ବୋଲଛେ। ସୁଲକି ପିଠା ତୋର ବୁଆ ବନେଇছি। ବସିତା, ବସିତା, ତୋର ବୁଆ ନେବା। ହଏ। ଆହା। ନାଇଁ, ହଏ, ହଏ, ଯା ଦେହେ ପଡୁଛେ। ନାଇଁ, ନାଇଁ, ଦୁଇଟା କଲା ନ ତାର ଜଣା ପଡୁଛେ। ଦୂତୀ ନେବୁ ଭୁଲାଇ କିରେ, ଆର୍ ନେବୁ ଭୁଲାଇ। ଆର୍ କପଟ କରି ମତେ ଭଖେଇ ନେବୁ ଭୁଲାଇ କିରେ, ନେବୁ ଭୁଲାଇ। ଆର୍ କପଟ କରି ମତେ। ଏ କପଟରେ ପୋତନା ନାରୀ। ସ୍ତନେ ବିଷ ଥିଲାଟି ଭରି ମୋର୍ ଦୂତୀ ଚତୁରୀ ଭାଇ ଜାନ ଫେରି। ଏ ବା, ତାର ଫୁଲ ପଡଲା ଫାବଲା, ଫୁଲ ପଡଲା। ଏ କପଟରେ ପୋତନା ନାରୀ। ସ୍ତନେ ବିଷ ଥିଲାଟି ଭରି ମୋର୍ ଦୂତୀ ଚତୁରୀ ଭାଇ ଯା ଜାନ ଫେରି। କପଟିଆ କାହ୍ନୁ ମୋର୍ କପଟେ ଶୋଷିଲା। ମରେ ଭାଇ, ଭାଇ। କପଟିଆ କାହ୍ନୁ ମୋର୍ କପଟେ ଶୋଷିଲେ। କିଏ ନାଇଁ ଚିହ୍ନି ସେ ବୁନ୍ଦେ ପିଲାକେ ମା କପଟ କରି ମତେ। ନେବୁ ଭୁଲାଇ କିରେ, ନେବୁ ଭୁଲାଇ। କପଟ କରି ମତେ। ଏ କପଟରେ ସେ ଦଶାନନ। ସବୁଲେ ମାର ଇତାର ଇଞ୍ଜିନ୍‌କେ ପ୍ରେସର ନି ହୁଏ କା। ଯୋଗୀ ବେଶ ଧଇଲେ ପୁଣ ମୋର୍ ଦୂତୀକେ ଶୁଣ ଭାଇ ନାରୀ ରତନ। ଏ କପଟରେ ସେ ଦଶାନନ। ଯୋଗୀ ବେଶ ଧଇଲେ ପୁଣ ମୋର୍ ଦୂତୀକେ ଶୁଣ ଭାଇ ନାରୀ ରତନ। ବୁଆ, ଇତାର କଲଚ ପ୍ଲେଟ୍‌ରେ ଖାଲି ମାଡ଼ ହଉଛେ କାଁ ରେ? କପଟ କରିଣ ଲୋ ସେ ମୂଢ଼ ରାବଣ। ଏ କପଟ କରିଣ ଲୋ ସେ ମୂଢ଼ ରାବଣ। ସୀତା ଟାଣି ନେଲା ରଥ ପରକେ ମା କପଟ କରି ମତେ। ଦୂତୀ ନେବୁ ଭୁଲାଇ କିରେ, ନେବୁ ଭୁଲାଇ। ଆର୍ କପଟ କରି ମତେ। ଏ କପଟରେ ଶକୁନି ମାତୁଳ। ଖେଲାଇଥିଲେ ପଇସା ଖେଳ ତୋର ଭାଙ୍ଗିମି ଗେଲ। ଏ କପଟରେ ଶକୁନି ମାତୁଳ। ଖେଲାଇଥିଲେ ପଇସା ଖେଳ ତୋର ଭାଙ୍ଗିମି ଗେଲ। କପଟ କରିଣ ଲୋ ପଇସା ସେ ପକାନ୍ତେ। ଏ କପଟ କରିଣ ଲୋ ପଇସା ସେ ପକାନ୍ତେ। ହରାଇଥିଲା ପାଣ୍ଡବ କୁଳକେ ମା କପଟ କରି ମତେ। ଦୂତୀ ନେବୁ ଭୁଲାଇ କିରେ, ନେବୁ ଭୁଲାଇ। କପଟ କରି ମତେ। ଅରେ ଭାଇ, ଭାଇ। ମରେ ଭାଇ ଖାଇ। କବି ଧାମରେ ପ୍ରମାଣ ଅଛେ ରେ ଭାଇ ଖାଇ। କ୍ୟା ବୋଲି କରି? ଗୋ ହତ୍ୟା, ବ୍ରହ୍ମ ହତ୍ୟା, ନାରୀ ହତ୍ୟା ଯେତ୍କି ପାପ୍, ଏକ୍ଲା ଖାଲି ମିତ୍ରଦ୍ରୋହୀ ହେଲେ ହେତ୍କି ପାପ୍। ଇ ଭାଇ ଖାଇ ପରେ ଆମର ମିତ୍ନୀ ଏ। ହଏ, ହଏ। ନିଶା ରାତି ମୋର୍ ଘରକେ ଯେନ୍ ଲଣ୍ଠନ କଥା ଧରି କରି ଆଇଛେ। ଭାଇ ଖାଇ ଟୁଣେ ଦେଖୁଥ, ସଲିଡ ପୋକ୍ ପଡ଼ବା। ସଲିଡ ପୋକ୍ ପଡ଼ବା ରେ ଭାଇ ଖାଇ, ତୋର ଟୁଣେ ସଲିଡ ପୋକ୍ ପଡ଼ବା। ନାଇଁ, ନାଇଁ ୟାର, ତମର ହାତେ ଗୁଡ଼େ ବଲବାକେ ପୋକ୍ ନାଇଁ ପଡ଼େ। କାଁ ହେଲା ଯେ? ବିବିରେ, ମିତା ମାର୍ଶାଲ ବଲିକିରି ଆଏଲା। ହଁ। 12 ବରଷ ହେଲା। ଦୁଇଟା ଛୁଆର ମା ହେଲାନ। ହଁ। କେଭେ ଆଇଥିଲା? ନି ଆସି ଯାବ, କେଁ କଲା? ନାଇଁ, ନାଇଁ, 12 ବରଷ ହେଲା ଆର୍ ଆଇଲେ ଯେ ତାର ମୁନୁଷକେ ଇନେ ବସେଇ ଦେଇଛେ। ତାର ମୁନୁଷକେ ଇନେ ବସେଇ ଦେଇଛେ, ତାର ଛୁଆ ଯୁଡ଼େକେ ସେନେ ବସେଇ ଦେଲା। ଆହା। ପିଠା ମଡ଼ା ଆନଲା ଯେ ଘର ଭିତରକେ ଢୁକେଇ ଦେଲ। ଆହା। ଆର୍ ଏନ୍ତା କରି ଯେନ୍ ପିଟୁଛ ଯେ ତମର ହାତେ ଗୁଡ଼େ ବଲବାକେ ପୋକ୍ ନାଇଁ ପଡ଼େ। ନାଇଁ, ନାଇଁ, ଇ ଭାଇ ଖାଇ ନିଶା ରାତି ଆମର ଘରକେ ଲଣ୍ଠନ କଥା ଧରି କରି ଆଇବା ଯେ। ଆର୍ ମୁନୁଷର ଦୋଷ ଲାଗବା। ଆମର ମଝା ଘରେ ବସାମୁ, ଆରେ ଇ ଭାଇ ଖାଇକେ ଖାଇବାରକେ ଦେମୁ ଯେ ଖାଇବାରେ ଯିବା। ମୋର ଭାଇ ଖାଇ। ନା ରେ, ଇଟା ପାପ୍। ଆରେ, 100ଟା ବାଭନ ଖୁଆବ ଯାହା। ହଁ। ଗୁଟେ ଭଞ୍ଜାକେ ଘଏତା କରବ ତାହା। ଛି ରେ। ନି ହେଲା କଥାବାର୍ତ୍ତା କହି ମହସି। ଏ ମା, ତୁଇ 100ଟା ବାଭନ ଖୁଆବୁ। ହଁ। ହେତେ ପୁଣ୍ୟ ନାଇନ। ହଁ। ଯିଏ ଗୁଟେ ଭଞ୍ଜାକେ ଘଏତା କରି ପାରୁଛେ, ହେତେ ପୁଣ୍ୟ। ମାମୁ ଗୋ। ତୁମର ଆଡ଼େ ଚଲୁଥିବା। କାଁ ହେଲା କି? ତୁମର ଆମର ଆଡ଼େ ନାଇଁ ଚଲେ। ଗାଁ ଲୋକେ ଶିଖେଇ ଯାଇଛୁ କେ? ନିଜର ଭଞ୍ଜା ଭଞ୍ଜିକେ ବିହା ମାନକେ ଦେଖଲେ କେନ୍ତା କରସନ୍? ଘରକେ ଡାକି ନେସନ୍। ହଁ। ଥାଲି ନେ ଠିଆ କରିଦେସନ୍। ପାହା ଧୁଇକରି ପାଏନ୍ ପିଇଲେ ଲୋକ୍ ତରି ଯାଏସନ୍। ହଏ। ଇ ଭାଇ ଖେର୍ ଦେ ସେ ଜିନିଷଟା ଭରିଛେ ଯେ ସବକେ ଶିକାମି ବଲବା ଯେ ହେବା କେଁ? ନାଇଁ, ନାଇଁ, ତମେ ପାହା ଧୁଇକରି ସିନା ପିଉଛ ଗୋ ମା, ତମର ଭଞ୍ଜା ଅଛେ ଯେ। ହଏ। ଇ ବିବିର ଭଞ୍ଜା ନାଇଁ। ନେଲେ ପାହା କାଣା ବୁଲଛ, ଅଣ୍ଟାରୁ ଧୁଇତା ଆର୍ ସବୁ ପିଇତା। ସେ ଲାଇନ ଗାଡ଼ ସୁଆ। ନନିଲା, ହଁ। ମକର କମା। ମାମୁ ଘରେ ଜହାନ। ହଁ। ବାନ୍ଧି ଦିଅ ଆର୍ ମାର। ମାମୁ ଗୋ, ଆସ ତ। ଇନ ଠିଆ ହ। ନାଇଁ, ମତେ ଝାଡ଼ା। ମୋର କଥା ଶୁନ। ମାମୁ ଗୋ, ସାଙ୍ଗେ ଥିଲେ ଭାଗ ଖାଇବସନ୍ ଗୋ। ମୋର ମକର ଘର ସାଙ୍ଗେ ତୁମେ ବି ଥିଲ କାଜେ। ମାମୁ ଗୋ, ମୋର ମକର ଘରେ ତ ଦିରା ନେଲେ, ହେତରା ତ ବନେ ଯାଇଛୁ ଗାଡ଼ ସୁଆ। ମା, ତମେ ହେଲା ଦିରାନି ନିଅନ କେ ବୋଲଛେଁ। ମୁଇଁ ଆରେ ଭେଲେ ଜିରେ ପାରବା ନ ଗୋ, ଖାଇଦେଲେ ମୋର ଏସିଡ୍ ଟିକେ ଟେକି ଦଉଛେ କି ନି। ଡବଲ ସିମ୍ ଲଗେଇ ବସଲ ନ ଗୋ ମାମୁ। ଗୁଡ଼ା ଦୁ ନାଇଁ ତ ଯେ, ଦୁହି ଆଡୁ ମେଣ୍ଟେନାନ୍ସ ହେବା ବୋଲୁଛେ। କାଁ ବୋଇଲ? ଝାଡ଼ାଟେ ଲାଗଲା ନ। ମାମୁ ଗୋ, ହେଟା ବାନ୍ଧି ନେଇଥିବି, ସକାଳେ ଘରକେ ନେଇ କରି ଯିବ। ଇନେ ହଗି ଦେମି। ଡବଲ କୁଟୁମ ସମ୍ଭଲାବେ ନ। ହେତରା କେ ଚାଲ ତ। Oh my God.